ଦଶରା ପୂଜା ଦେଖି ନି ଯାଅ ଭେଲ୍। ଠିକ୍ କଥା ବଟେ କହେଲୁ, ହ, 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 ହ। କଥା ବଟେ କହେଲୁ ମନକେ ପାଏଲା। କଥା ନି ହେଲେ ପିତା ଲାଗ୍ସି। ଆମର୍ କଥା ତ ଜାନିଛୁ, କେନ୍‌କେ ଗୁଟେ ବାହାରମି ବୋଇଲେ ଭରକେ ବାଲା କରିକି ରଖି କହେବୁ ଯେ, ଏନ୍ତା ତ ଯିମା। କହୁଛୁ ଯେ, ପଇସା କଡ଼ କେନେ ପାଇବୁ ହେତ୍କି ଟେ, ଗାଡ଼ି ତେଲ ଭରବାର୍ ଲାଗି। କୁପା ଗୁଟେ ହେତେ ଫଟା। ମାନେ କହେସୁ ବୋ, କେହି ନି ଲାଗେ ତୋର୍ କଥା ମାନେ। କେନ ଗଛେ ଫଲିଛେ ତୁଲି ଆନବୁ, କି ଉଁଡ଼େଇ ଆନବୁ, କେନ ପଡ଼ିଛେ ତୁଲି ତୁଲା ବେଟି କରି। ଖେଇଦେଲୁ, ଖେଇଦେଲୁ। ମାଘ ହେନ୍ତା ବୋଇଲେ ଘରର୍ ଲୋକକେ। ବୁଆ ତୋତେ ଦେବା ବାଗି ଲାଗୁଛେ, ଆତ୍ମୀୟ ବାଗି ଇନକ୍ୱାରି କରସି ନି ଜାନବା। ଫିର୍ ବି ଦେଖମା କହି କୁହା, ଟଙ୍କା 400-500 ଦେବା ବୋଇଲେ ଯିମା ବୁଲିମା, ଦଶରା ଲେଇନ ଟିକେ ମାରିକି ଟାଇମା, ଟୁକେଲ ଟୁକେଲା ମାନକୁ କିଛି ନି ହେଲେ। କାଁ କରବୁ ରେ, ମହା ହଉଛେ ଏଟା, ମଦ ପଛେ ପିଇଦେବା 400 ଟଙ୍କା, ବାକି ଟଙ୍କା 200 ନି ଦିଏ ନିଜର ପୁଅକେ। ଏ ହୋ ମହାପ୍ରଭୁ, ମୋର୍ ବୁଆକେ ଦେଖିଛ ଭେଲ୍, ଏ ମାଗୋ। ବାନ୍, କବାଡ଼ କମ୍ ବୋଲା ବେଲକେ ଚୁଲେ ମଝି ପଲେଇ ଆଇଛନ୍ ଆର୍ କାଁ କବାଡ଼ ନି ବୋଲୁଛନ୍, କାଁ କରୁଥିଲ କହ, ଜଲଦି ଜଲଦି ଯିବାର ଅଛି ମୋର୍ କାମ ବୁତା। ଇ ଫଟୋ ଥିନ୍ ଯେନ୍ ଅଛେ, ହେଟାକେ ଦେଖିଛ? ସେ କାମ କବାଡ଼ କଲା ବେଲେ ସଇ ଦିଅ, ଫଟୋ ଦିଅ ଦେଖମା। ଏ ହୋ, ଏ ହୁସେନ କଥା କହୁଛ, ଇ ହୁସେନ ତ ପରଦିନ ଭାଟି ନ ବୋଲୁଥିଲା, ଯାଇ ଭାଟି ନ ମୁଇଁ ଦେଖିଛେଁ, ଯ ହାଣା ପୂଜବ, ଯ ଯାଇ ହେନ ପେବନ।